ଫଙ୍କସନରେ ଲୁକେଇ କରି ଖାଇବାଟା ତ ଦେଖିଥିଲି, ହେଲେ ବଜାରରେ ଲୁକେଇ କରି ଖାଇବାଟା ଆଜକା ପହେଲା ଥର ଦେଖିଲି। ସନ୍ଧ୍ୟାରେ ବଜାର ଯିମୁ ବୋଲି ଆଜିକା ଆମେ ସଭେ ପୁରା ଜୋରସୋରରେ କ୍ୱାର୍ଟରଟାକେ ସଫା କରବାର ଲାଗି ଲାଗି ପଡ଼ିଛୁ। ମୁଇଁ ଇମାନଙ୍କୁ 2 ଦିନ ଆଗରୁ କହେଲିନ, "ହରେ ଚାଲ ରେ, କ୍ୱାର୍ଟରଟାକେ ସଫା କରିଦେମା।" ହେଲେ ଇ ମାଖନଚୁର ମାନେ କହେଲେ କି ଆମର ମାନଙ୍କର ଟାଇମ୍ ନାଇଁ ହେବାର ବୋଲି। କେନ୍ତେ ହେଲେ ଟାଇମ୍ ହେବା, ଦିନ ରାତ ସବୁବେଲେ ଫୋନଟା କାନେ କୁଚିଥିଲେ। अरे हंसेंगे लोग। ମୁଇଁ ତାରପରେ ଇମାନଙ୍କୁ କହେଲି, "ହଁ, ତୁମେ ସଫା ନା କରଲେ ନା କର, ମୁଇଁ କରିଦେସି।" ଦେଖିକରି ତାରପରେ ଇମାନେ ମତେ କହୁଛନ୍, "ନାଇଁ ହୋ, ସଫା ସୁତରା କଲା ଗୋଟେ ବ୍ଲଗଟେ ବନାମା, ବହୁତ ମଜା ଲାଗବା।" ଇ ବ୍ଲଗ ବନାବାର ଚକ୍କର ଥି ସବୁ ଜିନିଷ ତ ପହେଲା ଲେଟ୍ ହେଇଯାଉଛି। ଇଆଡ଼େ କ୍ରିକେଟ ଖେଲି ଯିବାରଟା, ଇଆଡ଼େ କ୍ଲାସ ଯିବାରଟା। କେନ୍ତା ବେଲେ ଆଗ ବ୍ଲଗ ନା ବନଉଥି ଯେ ସବୁ ନିକେ ଜଲଦି ଜଲଦି ବାହାରି କରି ପଲେଇ ଯାଏ। ବାକି ଇହାଦେ ଯେନ୍‌କେ ବି ଗଲି, ଜାଣେ ବି କରଲି, ସବୁକେ ଟିକେ ଟିକେ ଭିଡିଓ ବନାବାର କେ ପଡୁଛେ, ହେତିର ଲାଗି। କାଣା ହେଲେ ଆଉ କର୍ମା, ବ୍ଲଗର ମାନଙ୍କର ଜିନ୍ଦଗି ହିଁ ତ ଏନ୍ତା ଏ। ମୋର୍ ଗୋଡ଼ ଏନ୍ତା ହେଇଛେ ବୋଲି ଇ ମାଖନଚୁର ମାନେ ମତେ କେନ୍ସି କାମ ପତର ମାନେ କରି ନା ଦିଅନ୍। ବାକି ଯେନ୍ କାମ କରି ପାରସି, ଆଉ ଯଦି ନା କରମି ବେଲେ ଏନ୍ତା କହେସନ୍। କ୍ୱାର୍ଟର କାମ ସାରି ସାରଲା ପରେ ତାରପରେ ଆମେ ବଜାର ବାହାରି ଗଲୁ। ହଷ୍ଟେଲରେ ସକାଲ ବେଲିଆ ଆର୍ ବେଲୁ ବେଲିଆ ନାସ୍ତା ନା ଦିଅନ୍ ବୋଲି ହପ୍ତାକ ଥରେ ହେଲେ ବଜାର କେ ଆସବାର କେ ପଡସି। ସେଥିର ଲାଗି ଆମେ ବଜାର ନୁ ନାସ୍ତା ଘିନି କରି ଆଗତିରା ନୁ ରଖିଥିସୁଁ, ସକାଲୁ କ୍ଲାସ ଫ୍ଲାସ ଥିଲେ ଭୁକେ ନା ମରମୁ ବୋଲି। ଆମର ହଷ୍ଟେଲ ନୁ ତ ସକାଲେ ଆର୍ ବେଲବୁଡ଼ା ନାସ୍ତା ନା ଦିଅନ୍। ବାକି ତୁମର ହଷ୍ଟେଲ ମାନକୁ ସକାଲେ ଆର୍ ବେଲବୁଡ଼ା ନାସ୍ତା ଦେସନ୍ କି ନି, କମେଣ୍ଟ ସେକ୍ସନ ରେ ପ୍ଲିଜ ଟିକେ ବତେଇ ନେବ ଯେ ଆମେ ବି ଆମର ହଷ୍ଟେଲ ନୁ ଇନକ୍ୱାରି କରି ପାରମୁ, ଅଲଗା ହଷ୍ଟେଲ ମାନକୁ ନାସ୍ତା ଦଉଛନ୍, ଆମକୁ ବି ଦିଅ ବୋଲି। ତ ଏତ୍କି ଥି ରହିଲି, ଜୟ ମା ସମଲେଇ।